ଦୁଇ ବାପର୍ କାମ୍। ସକାଲୁ ସକାଲୁ ଆଜି ଲାଗି ପଡ଼ିଛନ୍। ଏଇଟା ଖୁଲି ଦଉଛ? ତ ଇଟା ଝରକାର୍ ଲାଗି ଆମର୍ ଘର୍ ପୁରା ଅନ୍ଧାର ହେଇଗଲାନ। ଏନେ ବସଉଛନ୍। ହେଟା ଲେବୁଲ୍ ନାଇନ। ହାଁ? ସେ ଉପର ପ୍ଲାଷ୍ଟର ଲେବୁଲ୍ ନାଇନ ବାଗିର୍ ଲାଗୁଛେ। ଇଟା ବୋଲୁଛନ୍? ହଁ, ଠିକ୍ ଅଛି। ଭଲ ଲାଗୁଛି। ସାଢ଼େ କେତେ ଲାଗୁଛି ପହେଲା ଲାଷ୍ଟ। ଇଟା ଲାଗଲା ପରେ ପୁରା ଅନ୍ଧାର। ତ ଆପଣମାନେ, ତାର୍ ମାନେ ଇଆଡ଼େ ତ ଏନ୍ତା ଲାଇଟ୍ ଏକା ଆଉଛେ, କିନ୍ତୁ ଯେତେବେଲେ ଝରକା ହେନଟା ଲଗା ହେଲା, ପୁରା ତାର୍ ମାନେ ଘର ଅନ୍ଧାର ଦେଖାଯାଉଛେ, କାହେଁ କି ପୁରା ଏନ୍ତା ଲାଇଟ୍ ପୁରା ଭିତରକେ ଆଉଥିଲା କିନି, ବେଲେ ହେତ୍କିରି ଇଟା ନାଇଁ ଲାଗୁଥି। କିନ୍ତୁ ଇହାଦେ ଯେତେବେଲେ ଝରକାର ତାର୍ ମାନେ ଲଗା ହେଲା, ପୁରା ଅନ୍ଧାର ଲାଗିଯାଉଛେ। ତ ସବୁଥିର ଝରକା ଲଗେଇଦେଲେ ସେଟା ଫେର୍ ଚେଞ୍ଜ ହେଇଯିବା ସବୁ ଜିନିଷ୍। ଆଉ ବହୁତ ଧୁକା ଆଉଥିଲା ହେ ବାଟୁ ବି, ବହୁତ ପବନ ଆସୁଥିଲା, ଭଲ ଲାଗେ ଇ ଜାଗା। ତ କାମ୍ ଚାଲିଛେ, ଆଉ ସେନୁ ଝରକା ତ ଲଗେଇ ସାରିଲିନ, ବାକି ଦୁଇ ଝରକା ଲଗାଲିନ କି ନାଇଁ, ଚାଲୁନ୍ ଦେଖମା। ଝରକା ବି ଲାଗି ସାରିଲାନ ଅଲରେଡ଼ି। ହଁ, ଠିକ୍ ଅଛି। ହଁ, ହଁ। ତ ଏଇଠାନେ ମୋର୍ ନାନୀ ଗୁଟେ ଅଛନ୍ ଗାଁର, ବୋଇଲେ ସେ ନାନୀ ଡାକୁଛନ୍, ବୋଇଲେ ଭିତରକେ ଟିକେ ଯାଇକରି ଯାଉ। ମୁଡ଼ିଆ ମାରିଛେ ଗୋ ନାନୀ। ଯିବା, ତମର ଏଇଟା ପାଞ୍ଚଟା ଭାଇରଟା କେଁ? ହଁ। ଆରେ, ଇ ଗୁଟେ ପ୍ଲଟ୍ ଏଇଟା ଆମରଟା। ହଁ? ଓହୋ। ଆମରଟା ଏଇଟା। ମା, ଆଉ ଗୁଟେ ଚ୍ୟାଲେଞ୍ଜ ଟେ କରୁ। କାଣା? ଆଇ ପାଏନ୍ ଗରମ ଲାଗୁଥିବା କି ଥଣ୍ଡା? ପାଏନ୍ ନାହିଁ ଗରମ ଲାଗୁଥିବା ଆଉ ନାହିଁ ଥଣ୍ଡା ଲାଗୁଥିବା। ତ ନର୍ମାଲ ଥିବା, ଗରମ ବି ନାଇଁ ଥାଏ। ଓକେ? ଓକେ, ତତେ କାଣା ଲାଗୁଛେ? ଗରମ। ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆମେ ବି ସଭେ ଭଲସେ ଅଛୁଁ। ଆରୁ ଆଜି ଇଟା ଟିକେ ଟିକେ କେତେବେଲେ କେନ୍ତା କୁଣାଭୁରି କରିଦଉଛେ, ଖରା ବି ହଉଛେ ଆରୁ କୁଣାଭୁରି ବି କରୁଛେ। ଆରୁ ସକାଲୁ ସକାଲୁ ତ ଝିପିର୍ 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 ବେଲା ହେନ୍ତା ନ କୁଣାଭୁରି ବର୍ଷା ହଉଥିଲା, ଇହାଦେନି ବି ହେନ୍ତା କୁଣାଭୁରି ବର୍ଷା ହଉଛେ। ଆରୁ ଆଜି ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ଇହାଦେନି ବାଜିଛେ 6:30। ଆର୍ ମୋର୍ ଗଧା ପଧା ସାରିକରି, ମୁଇଁ ମୋର୍ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। କାଏଁ ହେଲେ ଯେ କି ଆଜି ଇନର୍ ତାର୍ ମାନେ ମୁଇଁ ଯଦି ରନ୍ଧାବଢ଼ା ଷ୍ଟାର୍ଟ ନି କରମି ନି, ମତେ ତାର୍ ମାନେ ବହୁତ ଅସୁବିଧା ହେଇଯିବା। ହେଥିର୍ ଲାଗି ଆଜି ମୁଇଁ ଜଲ୍ଦି ରାନ୍ଧି ଦଉଛେଁ। ଆଉ ଆଜି କାଁ ହେଲା ଯେ କି ଆମର୍ ଯେନ୍ ଇ ବାଟ୍ ଯେନ୍ ଅଛି, ଏଥିର ଗେଟ୍ ଲଗା ହେବା। ଗେଟ୍ ଲଗା ହେବା ବେଲେ ଉପରର୍ ଝରକା ଦୁଇଟା ଲଗା ହେଇ ସାରିଲାନ। ଆରୁ ଇ ବାଟର୍ ଗେଟ୍ ଲଗା ହେବା ବେଲେ ମତେ ଇଆଡ଼େ ଆନା ଜାନା କରବାଟା ସୁବିଧା ନି ହେଇପାରି। ବେଲେ ଇନେ କାମ୍ କରବେ ବେଲେ କେନ୍ତାରେ ଆନା ଜାନା ହେବି? ଗେଟ୍ ଲଗେଇଦେଲେ, ଲକ୍ କରିଦେବେ, ଲକ୍ କରିଦେଲେ ମତେ ସିଆଡ଼େ ଗୁଟେ ଆମର୍ ଇ ସାଇଡ଼୍ରେ ତାର୍ ମାନେ ଇ ବାଡ଼ର ଇ ତରା ତରା ଗୁଟେ ତାର୍ ମାନେ ଛୋଟ୍ ଗଲିଟେ ଅଛି, ଛଡ଼ା ହେଇଛେ ଆମର୍। ବେଲେ ସେ ଗଲିରେ ଜାନା ଆନା କରବାର୍ ଲାଗି ପଡ଼ବା, କିନ୍ତୁ ଗଲିରେ ଗଲା ବେଲକେ ତାର୍ ମାନେ ଟିକେ କେନ୍ଦ୍ରି କରି ଯିବାର୍ ଲାଗି ପଡ଼ବା। ତ ମତେ ଇଆଡ଼େ ତାର୍ ମାନେ ସିଧା ସିଧା କାମ୍ ଆଗ କରି ସାରିଦେବାର୍ ଅଛେ। ତାପରେ ଯଦି କେତେବେଲେ ଇହାନି ଖାଇ ଆସି ହେଲା କି ତାର୍ ମାନେ ଅଲଗା କାଣା ଖାଇବାର୍ ଲାଗି ହେଲା, ଖାଇବାର୍ ଲାଗି ମୁନ ହେଟା କେନ୍ତା କରବି ଆର୍? ଖାଇ ଆଇବେ ବେଲକେ ଥରେକେ ଆଇବେ ଆଉ ଥରେକେ ପଲାବେ କି ନି, ବେଲେ ସେଟା ସୁବିଧା ହେଇଯିବା ପଛେ ଇ ରନ୍ଧା ବଢ଼ାଟା, ଇଆଡ଼େ ସିଆଡ଼େ ଆନା ଜାନା, ଚାହା ପାଏନ୍, ଇ ଜିନିଷଟା ଟିକେ ହେଇ ନି ପାରେ। ତ ହେଥିର୍ ଲାଗି ମୁଇଁ କାଁ କରୁଛେଁ, ରନ୍ଧା ବଢ଼ା ଇହାନେ କରି କୁରା ଦେମି, ଥୁଇଦେମି। ଆଉ କାମ୍ କରି ଆଇବାର୍ ବେଲେ ଯାକ ବେଲେ ମତେ 8 ବଜେ ଯାକ, ମତେ 7:30 ବଜେ ଯାକ କମ୍ପ୍ଲିଟ୍ କରବାର୍ ଅଛେ। 6:30 ହେଲାନ, ଆଉ 7 ବଜେ, 7:30 ବଜେ କମ୍ପ୍ଲିଟ୍ କରବାର୍ ଅଛେ। କିନ୍ତୁ କାଁ କରବେ, ଖମାରି ଆଜ୍ଞା କହିଥିଲେ କି କାଲିକା ତାର୍ ମାନେ କାଲି ବଲାଙ୍ଗୀରରୁ ତାର୍ ମାନେ ସାମାନ ଧରି ଆନମି ନ ବୋଲୁଥିଲି ବେଲେ ପନିପରିବା। ଏଇଥର ତାର୍ ମାନେ ଆମର୍ ସୋମବାର ଦିନ ବଜାର ବସ୍ସି, ଗାଁ ସାପ୍ତାହିକ ବଜାର, ତ ସେଟା ଯାଇ ନାଇଁ ପାରିଲିନ, ବାହାରକେ ପଲେଇଥିଲି। ବେଲେ କାଲିକା ଆନମା ନ ବୋଲିକି ବେଲେ ଆଉ ମଙ୍ଗଳବାର ଦିନ ନାଇଁ ଆନି। ହଁ, ମଙ୍ଗଳବାର ଦିନ, ତାର୍ ମାନେ ସୋମବାର ଦିନ ଗଲେ କେନ୍କେ ବାହାରକେ ପଲେଇ ଗଲି ବେଲେ ସେଟା ବି ନି ଆନଲି। ଆରୁ କାଲିକା କାଣା କଲି, ମଙ୍ଗଳବାର ଦିନ ଏଇଟା, ମଙ୍ଗଳବାର ଦିନ ରାତି ତାର୍ ମାନେ ବି ବେଲେ କି ବୁଧବାର ତ ଅଛି, ଆରୁ ଆମର୍ ଇ ଗାଁ 4 କିଲୋମିଟର ପଡ଼୍ସି, ସେଠାନେ ଏନ୍ତା ବଜାର ବସ୍ସି। ସେଟା ବି ସାପ୍ତାହିକ ବଜାର, କିନ୍ତୁ ତାର୍ ମାନେ ଆଖେ ପାଖେ ବସ୍ସି କିନି ବେଲେ କେନ୍ ଦିନ ବୁଧବାର ଦିନ କି ଶୁକ୍ରବାର ଦିନ ବେଲେ ସୋମବାର ଗୁଟେ ବସ୍ସି, ମଙ୍ଗଳବାର ଗୁଟେ ଠାନେ ବସ୍ସି, ବୁଧବାର ଗୁଟେ ହେନ୍ତା ବସ୍ସି, ତାର୍ ମାନେ ଇ ଆଖେ ପାଖେ ନ। ବେଲେ ସେନ୍କେ ଯିମା ବୋଲିକି ବୋଲଛନ୍, ଏତେବେଲେ ଯାକ ଶୁଇଛନ୍, କେତେବେଲେ ଆଇବେ, ରନ୍ଧାବଢ଼ା କେତେବେଲେ କର୍ମି କିଆନେ, କିଆନେ କାଣା ମତେ ଜାଣା ଅଛେ ତାଣା ହିଁ ରାନ୍ଧବାର୍ ଲାଗି ପଡ଼ବା। ତ ମୁଇଁ ସେଟା ରାନ୍ଧି ଦଉଛେଁ, ଯେନ୍ ଯେନ୍ଟା ଅଛେ ସାମାନ କାଣା ରାନ୍ଧମି ଯେ ମୁଇଁ ଡିସାଇଡ଼୍ ନି କରେଁ ତେ। ଆରୁ ଆଜି ଆମର୍ ଉପାସ୍, ଦଶମୀର ଉପାସ୍ ବେଲେ ଆଜି ଆମେ ଅରୁଆ ଖାଇମୁ। ଆରୁ ମୋର୍ ଶଶୁର୍ ଘରେ ସଭେ ପଖାଲ୍ ଖାଇବେ, ମୋର୍ ଶାଶୁ ଶଶୁର୍, ବାବୁ। ବାବୁ ସଦାବେଲେ ବୋଲଛେ କି ମା ତମର୍ ସାଙ୍ଗେ ଖାଇମି, ମା ତମର୍ ସାଙ୍ଗେ ଖାଇମି ବେଲେ ଉଷୁନା ଲଟ୍କା ତ କରି ନି ପାରନ୍ ବେଲେ ସେ ବି ଅରୁଆ ଖାଏବା, ଆମେ ତିନି ମାଇ ପିଲା ଅରୁଆ ଖାଇମୁ। ଗେଟ୍ ଲଗା ଚାଲିଛେ, ଆପଣମାନଙ୍କୁ ଫ୍ୟାନ୍ର ଆବାଜ ବି ଶୁଭା ଯାଉଥିବା। 10 ବାଜିଗଲାନ, ମତେ ଜଣା ବି ନାଇନ। 6 ବଜେନୁ ରାନ୍ଧୁଛେଁ, 10 ବାଜିଗଲାନ, 6:30 ବଜେନୁ। ରେକର୍ଡ ଏ। ରେକର୍ଡ ରନ୍ଧାଟେ ରାନ୍ଧିଲି ଆଜି। କାଁ ହେଲା ଯେ? ଗେଟ୍ ପୁରା ବାହାରେ ଲାଗୁଛି, ଚାପେଇ ଯାଉଛି। हमारा ଚାର୍ଜ ନାହିଁ, ଚଲିବ ନାହିଁ। ଏଟା ସାମାନ ଆମେ ଇଆଡ଼ୁ ନେଇ ଯାଉଁ। ତ ଏତେଟେ ସାମାନ ଧରିକିରି ଯେନ୍ ରାସ୍ତାରୁ ଯିମି ଯେ ଦେଖୁନ୍। ଇ ବାତି ଭେଡ଼ି ଗଛ ମାରି ଦଉଛୁ ଯେ ହେଟା। ଏଟା କିଛି ନି ହୁଏ। ମାମା। ଏ ବାବା। ଧରବା ବୋଲିକି। ଆଉ ଇଆନେ କ୍ଲିୟର ରାସ୍ତା ଅଛେ, ପଲେଇ ଆସ। ସେ ମୂଷାକେ ଯା ଦେଖାବୁ ଯା। ପଲେଇ ଆସ। ଅଧା ହାତ ଗୋଡ଼ ଦୁଖି ଗଲାନ ରେ। ସୁଲତାନ ଆଡୁ ଆଉଛନ୍ ଯେ। ଏଡ଼େ ସିଢ଼ି ଚଢ଼ବେ। ଏବେ ରହେଲି, ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସହିତ ଫିର୍ ସେ ଦେଖା ହେବା। ଜୟ ଜଗନ୍ନାଥ, ଜୟ ମା ସମଲେଇ।